ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ, ଆଉ ଆମେ ବି ସବୁ ଠିକ୍ ଅଛୁଁ। ତାପରେ ଆଜି ଗୁଟେ ସ୍ପେଶାଲ୍ ଦିନ ଗୁଟେ, ଆଉ ଆଜି ଏପ୍ରିଲ 21 ତାରିଖ, ଆଜି ଅମିତ ଆଉ ସୁଭିର 3 ନମ୍ବର ଏନିଭର୍ସରୀ ଅଛେ। ତ ବହୁତ ସାରା ଆପଣମାନେ ୱିଶ୍ କରୁନ୍, ଆଶୀର୍ବାଦ କରୁନ୍, ଆଉ ବହୁତ ଖୁସିରେ ତାକର ଜୀବନଟା କଟୁ, ବହୁତ ଭଲସେ ରହୁନ୍ ଦୁଇ ଜଣ। ଆଉ ନିକେ ଆଜି କାଣା କର୍ମା, ସେମାନେ ତ ଅଛନ୍ ବରଗଡ଼ ଥି, ତାପରେ ଇନେ ଥିଲେ ଇନେ ଆଜି ଏନିଭର୍ସରୀ ମନେଇଥିତୁ, ଆଉ ସେମାନେ ସେନେ ଅଛନ୍, ସେନେ ମନାବେ, ଦୁଇ ଜଣ ଅଛନ୍। ଆଉ ଆଜି ନିକେ ମୋର୍ ବାପା ବି ଯାଇଛନ୍, ମୋର୍ ବାପା ଯାଇଛନ୍ ବରଗଡ଼କେ। ବରଗଡ଼ ବେଲେ ସେନେ ନିକେ ଘର୍ ଗୁଟେ ଦେଖିଛନ୍, ଘର୍ ଦେଖିଛନ୍ ବେଲେ ସେଟା ଯଦି ଆଜି ଭଲ୍ ଲାଗ୍ବା ସେ ଘର୍ ବେଲେ ମୁଇଁ ଫାଇନାଲ୍ କରି ଯାଇଛନ୍। ଯଦି ସବୁ ଠିକ୍ ଠାକ୍ ହେଲା ବେଲେ ଫେର୍ କାଲ୍ ପରଦିନ ଆଡ଼େ ସାମାନ ପତର୍ ନିଆ ନୁଇ କରିକିରି ସବୁ ସେଟ୍ କରବାକେ ପଡ଼ବା। ବେଲେ 1-2 ତାରିଖ ଆଡ଼ୁ ସମସ୍ତେ 27-28 ତାରିଖ ସବ୍ ପଲାବେ, ମା ବାପା ବି ପଲାବେ ସେନେ। ବେଲେ ଆକ୍ଚୁଆଲି କାଣା ହେଇଛେ କି ସେ ବରଗଡ଼ର 20 କିଲୋମିଟର ଗୁଟେ ଥାନାରେ ହେଇଛେ ସୋହେଲା, ସେନେ ଅଛେ ଭାଇ। ବେଲେ ନିକେ ସେ ଆନା ଜାନା ଅସୁବିଧା ହଉଛେ, ଆଉ ବରଗଡ଼ରୁ ଜାନା ଆନା କରବାକେ ପଡୁଛେ, ସେଥିର୍ ଲାଗି ସେନେ ସୋହେଲାରେ ଘର୍ ଘୁରା ଦେଖିଲେନ। ଆଉ କାଲି କମେଣ୍ଟ ବି କରିଥିଲେ, ଆଉ ବରଗଡ଼ ଡିଷ୍ଟ୍ରିକ୍ଟ ସୋହେଲା PS ବୋଲିକିରି। ହଁ, ସୋହେଲାକେ ଏକା ହେଇଛେ, ସୋହେଲାରେ ଯଦି କିଏ କିଏ ଅଛନ୍ ବେଲେ କହେବେ। ବାକି ଇଆଡ଼େ, ଆମର୍ ଇଆଡ଼େ ଆସ୍ଲାନ ବୋଲିକିରି ମୁଇଁ ହେଟା ପ୍ରପର୍ ଥାନା କହିଦଉଛେଁ। ଆର୍ ସୋହେଲା ହେଇଛେ ମୋର୍ ଭାଇକେ। ଆଉ ସେନେ ଗୁଟେ ବଢ଼ିଆ ଘର୍ ଗୁଟେ ବି ଦେଖିଛନ୍, ସେଟା ବାକି ଉପର୍ ହେଇଯାଉଛେ। ବାକି ଯେହେତୁ ଦେଖୁନ୍, ମା ବାପା, ତାପରେ ସୁଭି, ଅମିତ, ବାବୁ, ମୋର୍ ନାନୀ ସମସ୍ତେ ବେଲେ ବହୁତ ଟିକେ ବଡ଼୍ ଘର୍ ନେଲେ କି ହେବା, ବେଲେ ନେହେଲେ ଅସୁବିଧା, ସେଥିର୍ ଲାଗି ବୋଲିକିରି ଘର୍ ଦେଖିଛନ୍। ତ ଯଦି ଆଜି ବାପା ଯାଇଛନ୍, ସକାଲୁ ଯାଇଥିବେ ବୋଲୁନ୍ ତ, ମୁଇଁ ଫୋନ୍ ତ ନି କରବାର୍ ଥିଲି। ଆଉ ଯଦି ପସନ୍ଦ ଲାଗ୍ବା ବେଲେ ସେଟା ଫାଇନାଲ୍ କରିକିରି ଆସ୍ମି ବୋଲୁଥିଲେ, ଆର୍ କାଲି ଆସିକି ସାମାନ ପତର୍ ସବୁ ନିଆ ନୁଇ କରବେ। ଆଉ ନିକେ ଯେନ୍ ଦିନେ ଛାଡ଼ି ଯିବେ, ଯେନ୍ ଦିନେ ଯିବେ ମା ଘରେ, ସେଦିନେ ମୁଇଁ ବି ଯିମି। ଆଉ ସେନେ 2-3 ଦିନ ରହିକରି ଆସ୍ମି, ମଜା ଲାଗ୍ବା। ତ ଆପଣମାନେ ଭିଡ଼ିଓକେ ମିସ୍ ନି କରବେ, ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ତ ସବସ୍କ୍ରାଇବ୍ କରିଦଉନ୍। ଆଉ ଆଜି ଅମିତ ଆଉ ସୁଭିକେ ବହୁତ ସାରା ୱିଶ୍ କରୁନ୍, ବହୁତ ସାରା ଆଶୀର୍ବାଦ କରୁନ୍, ତାକର୍ ଜୀବନ ବହୁତ ସୁଖମୟ ଉନ୍ନତି କରୁ, ମୋର୍ ଭାଇ ବହୁତ ଆଗକେ ବଢ଼ୁ ପୁରାପୁରି। ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ମାମୁନ୍ ତ ଯାଇଛେ ସ୍କୁଲ, ଆଉ ହେଟା ସକାଲେ ତାହାକେ ମୁଇଁ ହେଟା ଅପେ ବନେଇକରି ଦେଇଥିଲି ଚଣ୍ଡୀକେ। ଆଉ ଆସୁଥିବାନ, ଆସୁଥିବାନ ଭଲିଆଟାନ। ଆଜି ମୋର୍ ପୂଜା ପୂଜି ନି ଥାଇ ବୋଲିକିରି ହେଟା ଜଲ୍ଦି ଗାଧି ଗୁଧା ସାରିଲିନ। ଆଜି ଆର୍ କିଛି କାମ୍ ନିନ, ଫୁରସତ୍ ଅଛେ। ଏଇଟା ଦେଖୁନ୍, ଏଇଟା ହଉଛେ ସକାଲର ଭିଡ଼ିଓ, ଯେନ୍ଟାକି 6 ବଜେ। ଆଉ ମୁଇଁ ନିକେ ଫାଷ୍ଟ ଯେତେବେଲେ ଉଠ୍ସି, ପହଲା ତାର୍ ବ୍ରେକଫାଷ୍ଟ ବନାସି, ଜଲଖିଆ ଟିଫିନ୍। ତାପରେ ଏଇଟା ରେଡ଼ି କରି ସାରିଲା ପରେ, ତାପରେ ଏଇକିରି ମୁଇଁ ତାହାକେ ଉଠାସି। ବେଲେ ଏଇଟା ପିଠଉ ଥିଲା, ଇଟଲି ବନାମି କି ଅପେ ବନାମି ବେଲେ, କାଲି ଅପେ ଖାଇଦେଲା ଆନିଥିଲେ ଯେ, ବେଲେ ନିକେ ଏଇଟା ଟିକେ ବେଶୀ କୁକ୍ ହେଇଗଲା। କୁକ୍ ବେଲେ ଟିକେ ହାର୍ଡ଼ ହେଇଯାଏସି, ଟିକେ କମ୍ କରବାର୍ କଥା, ସଫ୍ଟ ରହେବା। ଆଉ ଏଇଟା ତାର୍ ଲାଗି ଏଇଟା ବନେଇଦେଲି। ଆଉ ଚଟନି ନିକେ କାଲିଠାନୁ ଏକା ମୁଇଁ ରଖିଦେଇଛେଁ ଫ୍ରିଜରେ। ବେଲେ କାଲି ଯେନ୍ ଅପେ ଆନିଥିଲେ, ବହୁତଟେ ଚଟନି ଦେଇଥିଲା, ଟିକେ ସେ ଖାଇଥିଲା, ଆର୍ ଟିକେ ରଖିଦେଇଥିଲି। ବେଲେ ଆଜି ଅପେ ବନେଇକି ଦେମି ବୋଲୁଥିଲି। ବାକି ନିକେ ଇମାନେ 2 ଘଣ୍ଟା ଲାଗି ସ୍କୁଲ ଯାଉଛନ୍, 6:30 ବଜେନୁ ନିକେ 10 ବଜେ ତକ୍ ପଲେଇ ଆଏସି। ବେଲେ ନିକେ ସକାଲୁ ଏତେ ଜଲ୍ଦି ଉଠିକରି ବେଲେ ଖାଇବାର୍ ଲାଗି କାହାର ଛୁଆମାନଙ୍କର ଆଦତ୍ ନାଇଁ ଥାଏ। ବେଲେ ସେଥିର୍ ଲାଗି ହେଭି ଟିଫିନ୍ ନିକେ ନି ଦେବାର୍ କଥା, ଟିକେ ଟିକେ ସ୍ନାକ୍ସ ଦେବ ବୋଲି କହେସନ୍। ବାକି କାଁ କର୍ମା, ତା ସେ ଇ ଟିକେ ଖାନା ବାଲା କିନି, ବେଲେ ତାହାକେ ମୁଇଁ ଟିକେ ହେଟା ସବୁ ଦେଇଦେସି। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ଭରିଦେଲିନ ଚଟନି, ଆଉ ଏଇଟା ଗରମା ଗରମ ଅପେ ଦେଇ ଦେଇଛେଁ। ଖାଇବା କି ନିଜେ କିଏ ଜାନେ, ନାଇଁ ଖାଇସି। ଖାନା ପିନା ତ ପୁରାପୁରି ଜବରଦସ୍ତ, ତାର୍ ଖାନାର କିଛି ଟେନସନ୍ ନାଇଁ ଥାଏ। ରାତିର୍ 12 ବଜେ ତକ୍, ଶୋଇବାର୍ ତକ୍ ତାର୍ ଟୁଣ୍ ଚଲୁଥିବାର୍ କଥା, ନାଇଁହେଲେ "भूखे मार दोगे क्या मुझे, खाना नहीं दोगे क्या?" ଏତେ ସୁନ୍ଦର କରି କହେସି ଯେ ନି କହନ, ପୁରାପୁରି "मैं भूखे मर जाऊँ क्या?" ହେନ୍ତା ବଲବା। ହେଲା ନି, ଏଇଟା ତାର୍ ଲାଗି ଅପେ ଏଇଟା ବନେଇ ଦେଇଛେଁ। ତ ଏଇଟା ତାର୍ ଟିଫିନ୍ ତ ହେଇଗଲାନ, ତାପରେ ତାହାକେ ମୁଇଁ ଯାଉଛେଁ ଉଠାମି। ଆଉ ଉଠେ ଉଠା କରି ବହୁତ ଗୁଲଗୁଲା ଲାଗ୍ସି ସକାଲୁ ପୁରାପୁରି ଶୋଇଥିବା ବିଛିରିକେ ଆନିକରି ବ୍ରସ୍ କରିକରି ରେଡ଼ି କରବାରଟା। କେବେ ସ୍କୁଲ ଛୁଟି ହେବା ଯେ କିଏ ଜାନେ, ଜଲ୍ଦି ଜଲ୍ଦି ସ୍କୁଲ ଛୁଟି ହେଇଯାଉ। ଆଜି କିଛି ବି ଫୁଲ୍ ନି ଫୁଟି। ହଁ ଦେଖୁନ୍, 8 ବାଜିଛେ, କେତେ ଖରା। କେଭେ ସ୍କୁଲ ଛୁଟି ହେବା ଯେ କିଏ ଜାନେ। ମୋର୍ ମାମୁନ୍ ଯାଉଛେ, ମତେ ଗୁଲଗୁଲା ଲାଗି ଯାଉଛେ ସକାଲୁ। ଗଛ୍ ଖୁଟ୍ର ଅବସ୍ଥା ସବୁ ଗଲା। ଆମର୍ ଆଜ୍ଞା ବି ଯାଉଛନ୍ ଏଟା ବାହାରି କରି। କଚରା ବାଲେ ବି ଆସିଗଲେନ ସକାଲୁ ସକାଲୁ। ବାପରେ ଖରା! ସବୁ ଗମଲା ମୋର୍ ଖାଲି ହେଇଗଲାନ। ଆଉ ଏ ନଡ଼ିଆ ନୁଡ଼ି ଇଟା ମାନେ ସବୁ ଗୋଟେ ଗମଲା ଗୋଟେ ପକେଇ ଦେଇଛେନ, କେନ୍କେ ଉହଲେଇ ଯିବାର୍ ଲାଗି ପାଏନ୍ ନିନ ଆମର୍ ଇ ଏରିଆ ଥି। ସେ ମନ୍ଦାର ଗଛ୍ ଖାଲି ଜଗାବାର୍ କଥା। ଏଇଥର ଏଇ ବର୍ଷା ଦିନ ହେଲେ ନିକେ ଖାଲି ମନ୍ଦାର ଗଛ୍ ହିଁ ଜଗାମି, ଅଲଗା ଗଛ୍ କିଛି ବି ନାଇଁ ଜଗାଏ। ଆଉ ମୁଇଁ ନି ଗାଧବାର୍ ତାଲି। ଆଉ ମୋର୍ ଇ ଗଛ୍ ଗୁଟେ ଦେଖୁନ୍ ତ କେନ୍ତା କରି ମରିଗଲା ଯେ, କାଣା ହେଲା ଯେ କିଏ ଜାନେ, ବଞ୍ଚିବା କି ମରବା ଯେ କିଏ ଜାନେ। ଇଟା ମାନେ କୋଢ଼ ମାନେ ଧରୁଛେ ତାଲି, ସବୁ ଗଛ୍ ତ ଘିଚିକରି ଫିକି ଦେଲେନ। ଆଜି ଗୁଟେ ଏଇଟା ଗୋଟେ ଫୁଲ୍ ଫୁଟିଛେ। ଡେଲି ନା ଡେଲି ଗୁଟେ ଗୁଟେ ବିଚିରେ ଫୁଲ୍ ଫୁଟୁଛନ୍ ମନ୍ଦାର ଗଛ୍ ମାନେ। ଖାଲି ଆର ଥର ସବୁ ଗମଲାରେ, ଆଉ ଏଇଟା ମାନେ ଏବେ 3 ବରଷ ହେଇଗଲାନ। ଏଟାକେ ଟିକେ ସାର୍ ସୁରି ଖତ୍ ଖୁତା ଦେଇକରି ମାଏଟ୍ ମୁଟା ଟିକେ ଚେଞ୍ଜ କଲେ ହେଇକି, ନାହେଲେ ଫୁଲ୍ ମାନେ ନି ଫୁଟେ, କେତେ ଫୁଟବା ହେଲେ। ଆଉ ଏଇଟା କେତେ କୋଢ଼ ଧରିଛେ ଦେଖୁନ୍। କାଲି ତ ଏକା ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ପାଞ୍ଚଟା ଫୁଲ୍ ଦିନେକେ ଫୁଟବା କାଲି। ଆଉ ଏଇଟା ଗୋଟେ ବି, ଏଇଟା ଗୋଟେ କେଁ ମନ୍ଦାର ଯେ ଅଧା ଫୁଟସି, ଅଧା ନି ଫୁଟେ, ବିରକ୍ତ ଲାଗିଯାଏସି। ଏଇଟା ସବୁ ପାଚି ଯାଉଛେ ଖରାର୍ ଲାଗି। ଆଉ ମୁଇଁ ନି କେତେ ପୁଦିନା ଗଛ୍ ମାନେ ଏଥିରେ ସବୁ ଖାଲି ପୁଦିନା ଗଛ୍ ଜଗେଇଛେ ଇ ତଲେ। ତ ଯାଏସି ଗଧା ଗୁଧି, କେତେ କାମ୍ ଅଛେ। ମାମୁନ୍ ନି ଥିଲା, କିଛି କାମ୍ ନି ଥିଲା ବେଲେ ଲାଗ୍ସି। ମୋର୍ ମାମୁନ୍ ଆଜି ଚଷମା ପିନ୍ଧିକିରି ଯାଇଛେ ସ୍କୁଲ। ଆଉ ଘରେ ତାର୍ ଫୁଲର ଅବସ୍ଥା ଦେଖ। ଇଟା ଆମର୍ ବାରି ଆଡ଼େ କୁଲେର୍ ଗଛଟେ ହେଇଛେ, ବେଲେ କଅଁଲି କଅଁଲି ପତର୍ ମାନେ ହେଇଛେ, ବେଲେ ଇଟା ଆମେ ତୁଲି ନି ପାରବାର୍ ଯେ ଆୟୁଷ୍ ଇଟା ଘିଚୁଛନ୍ ଲାଗି ପାଟି କରି, ହେଟା ତୁଲମୁ ବୋଲିକିରି ଶାଗ୍ ରାନ୍ଧମୁ ବୋଲିକିରି। ଆଉ ଆମ୍ ଗଛ୍ ଦେଖୁନ୍ ତ, ଗୁଟେ ବି ଆମ୍ ନି ହେଇ, ଇଆଡ଼େ ଦୁଇ ଚାରିଟା ନ ଆମ୍ ଖାଲି ହେଇଛେ ଆମର୍ ଇନେ, କାଁ ହେଲା ଯେ କିଏ ଜାନେ। ଆଉ ଇଟା ଦେଖୁନ୍, ଇଟା ନିକେ ଆଜି ସକାଲର୍ ଜଲଖିଆରେ ଆଜି ହେଇଛେ ଇଟଲି, ଆଉ ଇଟା ହଉଛେ ସାମ୍ବର, ଆଉ ଇଟା ହଉଛେ ଖଟା। ପାତଲଘଣ୍ଟା ଖଟା ଆମର୍ ଆୟୁଷ୍ର ବହୁତ ଫେଭରାଇଟ୍ ଏ, ଇଟଲି ସାଙ୍ଗେ ଖଟା ହିଁ ଖାଏସନ୍। ଆଉ ଇଟା ହଉଛେ ଗରମା ଗରମ ଇଟଲି। ତ ଇଟଲି ଆଉ ଇଟା ଦେଖିକରି ସହି ନି ହେବାର୍, ତ ଚାଲୁନ୍ ଆଜି ଇଟଲି ଦୁଇଟା ଖାଇଦେସି। ଦୁଇଟା କାଣା, ଚାରିଟା ଇଟଲି ଖାଏମି। ଆଉ ଏଇଟା ଦେଖୁନ୍, ଏଇଟା ସମସ୍ତେ ଖାଇ ସାଇଲେନ, ଏଇଟା ଖାଲି ଇହାଦେ ଦେଖୁନ୍, ଏଇଟା 10 ବାଜିଲାନ, ବେଲେ ମାମୁନ୍ ବି ଆସୁଥିବାନ। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ଇଟଲି ଦୁଇଟା ଆନଲି, ଆଉ ସାମ୍ବର ପୁରା, ତାର୍ ସାଙ୍ଗେ ସାମ୍ବର ଆନିଛେଁ ଆର୍ ଖାଉଛେଁ। ଇଆଡ଼େ ମାମୁନ୍ ବି ମୋର୍ ଖାଉଛେ, ତାର୍ ବହୁତ ଫେଭରାଇଟ୍ ଇଟଲି। ଇଟଲି ବେଲେ ନିକେ ସେ ପୁରାପୁରି ବିଜୁରି, ଚାରିଟା ଇଟଲି ଖାଇଛେ। ଆଉ ଦିନ ଭର୍ ଆଜ୍ ଇଟଲି ହିଁ ଖାଏବା, ଯେତେ ଇଟଲି ଦେଲେ ନିକେ ସେ ଖାଉଥିସି ନ ପୁରାପୁରି। ଆଜି ଦେଖୁନ୍, ଏଇଟା ଲାଷ୍ଟ ଆଲୁ ଦେଇ ଦେଇକି ଏନ୍ତା କରାଲା, ଏନ୍ତା ହେଇଯାଇଛେ ଏଇଟା। ପୁଟଲ ଭଜା। ଆଉ ଏଇଟା ଦେଖୁନ୍, ପାତଲଘଣ୍ଟା ଖଟା, ଏଇଟା ସକାଲର ଇଟଲିଟା ହେଟା, ବେଲେ ନିକେ ହେଟା ଅଧା ଓଗଲିଛେ, ଅଧା ସାମ୍ବର ଓଗଲିଛେ। ଆଉ ଏଇଟା ଇହାଦେ ଭେଣି ଖଟା ବନାଲୁ, ଆଉ ଦହି ବାଲା ଭେଣି ଖଟା, ତାପରେ ଏଇଟା ଘି ବାଲା ଦାଏଲ୍। ଦୁକାନର ଦାଏଲ୍ ଘି ପରଝା ହଉଛେ, ଘି ପରଝାଲେ ତାର୍ ଟେଷ୍ଟ ହିଁ ଅଲଗା ଆଏସି। ଆଉ ଏଇଟା ନିକେ ତରକାରୀ। ତରକାରୀ କିଏ ଖାନ୍ନି ବୋଲିକି ଟିକେ ତରକାରୀ ହେଟା କରାହଉଛେ। ଆଉ ଚନା, ତିଆସି ଚନା ଅଛେ, ବେଲେ ତିଆସି ଚନାକେ ହେଟା ଆମେ ଲାଷ୍ଟରେ ଦେଇଦେମୁ। ଆଉ ଏଇଟା ହେଲା ଭାଜି ଶାଗ୍। ତାପରେ ଏଇଟା ଥିଲା ଆଜି ଆମର୍ ରନ୍ଧା ବଢ଼ା। ବେଲେ ନିକେ ଏଇଟା ମାମୁନ୍ କାଣା ନାଟ କରୁଛେ ଦେଖୁନ୍। समझ में नहीं आ रहा? मुझे भी नहीं पता बेटा, कैसे करते हैं। इनको कैसे खोलते हैं दीदी? ये वो खोलने वाला नहीं है बहन। इसका ऐसे चिपकने वाला है। हाँ। ऐसे काफी चिपके हैं। हाँ, ये ग्लू है ना, तो इससे वो चिपकता है। रुक, मैं ब्रश करके आती हूँ, फिर चिपकाएंगे। उसको हम धोने से मैं लगाऊंगी। देखो, देखो। अबे! ଚିରି ଯିବା ରେ ମାମା। ଏନ୍ତା ମାରା ମାରମେ କି ନି? ମାମୁନ୍। କେତେ ମସ୍ତ ମସ୍ତ कोट्स वाला। चलो लगाते हैं, अच्छा वाला तो आया है। मामुन, तू क्या कर रहा है? ड्राइंग। क्या कर रहा है? ड्राइंग। ड्राइंग? ऐसा कौन ड्राइंग करता है? मैं, देखो, ये मैंने किया है। ABCD लिखो। देखिए ना, ये E। A B C D। F G। D। वो E है। कौन? बिन मूली नहीं है, बिन मूली रात को निकलता है। तो किसके लिए? दीदी ने कर रही है। चल, तू नहाने चल। कोई बिन मूली उसके क्या? नहीं। फिर क्यों अलग दुख तो करना है? तो चल, नहाने चलना बेटा। यार, बिन मूली है क्या? हाँ। सही काट लिया इसको। हाँ। फिर इसको मैं इसका ऐसे भरने का ना, या आड़ू में कभी नहीं जाएगी। नो। मैं क्यों? गंदा हो जाएगी क्या? हाँ। फिर कहाँ पे लिखूं? कॉपी पे लिखो। ये तो गंदा हो गया। ये तो ऐसे बुक का कॉपी है इसको। चल, चल, चल। ଇ ବି ଇତାକେ ବି ଭାତ୍ ନି ରୁଚେ। ଆର୍ ଭାତ୍ ତଲେ ଖାଏଲାନି, ଆସିକି ଇଟଲି ଖାଉଛେ। ଟିକେ ଆମେ ଏଟାକେ ଛାନି ଦମା ଟିକେ। ଚଟନି ଦେମି କେଁ? ବିନା ମିର୍ଚା ବାଲା ବାଟିଥିଲି ସୁରେ ସୁରେ। ଚଟନି ଦୋ ନା। ଚୁପ୍ ବେ। ଚଟନି ଖାଉଛି। ଇଟଲି, ସାମ୍ବର, ଆଜ୍ ଅପ୍ପେ ଆନମା, ଆଜ୍ ଅପ୍ପେ। मैं को लाती। नहीं, कल जो खाया था, पापा जो लेके आई थी ना, कल जो खाई थी। ତରବୁଜ? ତରବୁଜ नहीं, ଅପ୍ପେ, କୁନୁ କୁନୁ ଇଟିଲି। ସ୍କୁଲରୁ ଆଇଲା, ଚାରଟା ଇଟଲି ଖାଇଲା, ଟିଫିନ ନି ଖାଇ ବୋଧେ। ଟିଫିନ ନି ଖାଇ ନା? ମୁଇଁ ଘରୁ ବାଟତେ ଆଇଥିଲି ନ, କୁରକୁରି ଆନିକି ଆନିଦେବ ବୋଇଲା କିନି, ସିଙ୍ଗଡ଼ା ଦୁକାନ ଗଲାରୁ, ବାପା, ବାପା, ବୋଇଲା। ठीक है, जाओ। उधर नहीं, उधर नहीं, चलो अंदर जाओ। बाय बाय बेटा, जाओ। ଆଜି ଆମର୍ ରାତିରର୍ ଖାନା ଦେଖୁନ୍, ଆଜି ଦିନ ଭର୍ ଇଟଲି, ସକାଲୁ ଇଟଲି ଚାଲିଛେ, ଇହାଦେ ଇଟଲି। ସକାଲୁ ସବ୍ ଇଟଲି ଖାଇଲେ, ଦିପହରେ ତାର୍ ବାପା ଇଟଲି ଖାଇଲେ, ଇହାଦେ ଫେର୍ ଯାହା ପିଠଉ ଅଛେ, ଫେର୍ ଇଟଲି, ଖଟା ଆଉ ଏଟା ଚନା ତରକାରୀ। ତୁଇ ପାସ୍କେ ନି ଆ ବେଟା, ତୁଇ ଯା ହାଡ଼େ ଯା। ଇଆଡ଼େ ଇଟଲି ହେଲାନ, ଆଉ ରୁଟି ବି କରା ହଉଛେ। ଯେ ରୁଟି ଖାଇବେ ଖାଇବେ, ଯେନ୍ ମାନେ ଇଟଲି ଖାଇବେ ଖାଇବେ। ବେଲେ ଇମାନେ ନିକେ ଇଟଲି ନି ଖାଏ ବୋଇଲେ, କେତେ ଇଟଲି ଖାଇବେ? ସକାଲେ ଇଟଲି ଖାଇଦେଲେ, ଆଉ ଇଟା ନିକେ ବରା ଆରୁ ପକୋଡ଼ି ରାତି ଆନିକରି ଆସିଥିଲେ। ଆର୍ ଆମର୍ ଘରର୍ ଖାନା, ତାଙ୍କର୍ ଖାନା ହେନ୍ତା, ଭାତ୍ ତୁନ୍ ଟୋଟାଲି ରାନ୍ଧବାକେ ହିଁ ନି ପଡ଼େ। ବେଲେ ସକାଲେ ଇଟଲି ଆରୁ ହେଟା ଖଟା ଖାଇଲେ, ଆଉ ଇଟା ନିକେ ଆଲୁଚପ୍, ବରା ଆରୁ ପକୋଡ଼ି ଆଉ ମଟର୍ ଯେନ୍ ତରକାରୀ ବନେଇଥିଲୁ, ସେ ତରକାରୀ, ବାସ୍ ହେଇଗଲା। ଏଇଟା ହଉଛେ ତାଙ୍କର୍ ଖାନା।